ମଳିକ ସମାଜର ଇ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମରେ ଉପସ୍ଥିତ ଥିବା ଆମର ହଳଦିଆ ତେଲି ସମାଜର ବିଶେଷ କରି ମାତୃଶକ୍ତି, ସିଆନ ସୁଜନ ବ୍ୟକ୍ତି, ଆମନ୍ତ୍ରିତ ଅତିଥି, ପ୍ରେସ ମିଡିଆ, ସମ୍ମାନିତ ମଞ୍ଚ, ମଞ୍ଚରେ ଆମର ସମ୍ମାନିତ ଅତିଥି ଭାବେ ଆଏଜ୍ ଅଛନ୍ ପାଣ୍ଡବ ସାହୁ, ପୂର୍ବତନ ଉପାଧ୍ୟକ୍ଷ, ଜିଲ୍ଲା ପରିଷଦ ବଲାଙ୍ଗୀର। ତାର ସାଙ୍ଗେ ସାଙ୍ଗେ ସମ୍ମାନିତ ଅତିଥି ଭାବେ ଅଛନ୍ ଶ୍ରୀଯୁକ୍ତ ବିଭୂତି ଭୂଷଣ ସାହୁ, ଅଧ୍ୟାପକ, ମହିଳା ମହାବିଦ୍ୟାଳୟ ବଲାଙ୍ଗୀର। ସମ୍ମାନିତ ଅତିଥି ଶ୍ରୀଯୁକ୍ତ ସନାତନ ସାହୁ, ଅବସରପ୍ରାପ୍ତ ଶିକ୍ଷକ ଆଉ ସମ୍ପାଦକ ପ୍ରହରୀ ସାହୁ, ଆଉ ଯାର ସଭାପତିତ୍ୱରେ ଇ କାର୍ଯ୍ୟକ୍ରମ ହଉଛେ ଅଶୋକ ସାହୁ ଆଜ୍ଞା, ସମସ୍ତଙ୍କୁ ମୋର୍ ନୂଆଖାଇର ବଢ଼େଟେ ଜୁହାର। ଏ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଗୁଟେ ସାଂସ୍କୃତିକ ଆନ୍ଦୋଳନ ଥି ପରିଣତ ହେଇଗଲାନ ଇହାଦେ। ଆଉ ଏ ନୂଆଖାଇ ଭେଟଘାଟ କେନ୍ସି ସମାଜ, କେନ୍ସି ଜାତି, କେନ୍ସି ଜାଗାରେ ଆର୍ ସୀମିତ ହେଇକିରି ନାଇଁନ। ଇହାଦେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ସାରା ପୃଥିବୀରେ ଯେନେ ବି ଆମର୍ ପଶ୍ଚିମ ଓଡ଼ିଶାର ଲୋକବାକ ଅଛନ୍, ଆମର୍ ସିଘା ପରବ ନୂଆଖାଇ ପରେ ପରେ ଇଟା ଦଶରା ମାସ ଦିଆଲି ତକ୍ ଆମର୍ ଇ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଚାଲୁଛେ। ଇ କାର୍ଯ୍ୟକ୍ରମର ମୁଖ୍ୟ ଉଦ୍ଦେଶ୍ୟ ହେଲା ଯେ ଆମେ ଗୁଟେ ଭଲ୍ ସାଂସ୍କୃତିକ ସମାଜ, ତାର ସାଙ୍ଗେ ସାଙ୍ଗେ ଆମର୍ ସାଂସ୍କୃତିକ ପରିଚୟ, ଆମର୍ ଅଞ୍ଚଳର ଖାଇବାର ପିଇବାରଟା, ଆମର୍ ଅଞ୍ଚଳର ପିନ୍ଧବାର ଉଢ଼ବାରଟା, ତାର ସାଙ୍ଗେ ଆମେ ଇ ସାଂସ୍କୃତିକ କାର୍ଯ୍ୟକ୍ରମ ମାଧ୍ୟମରେ ନାଚ ଗୀତ, ଭେଟ ଘାଟ, ଇଟା ହଉଛେ ଇ କାର୍ଯ୍ୟକ୍ରମର ମୁଖ୍ୟ ଉଦ୍ଦେଶ୍ୟ ଆଏ। ଇ ବାବଦରେ ମୁଇଁ ବିଶେଷ ଆଉ ନାଇଁ ଯାଏ। ବିଶେଷ କରି ଆପଣମାନେ ଯଦି ଜାଣିଥିବେ, ହଳଦିଆ ତେଲି ସମାଜ ଗୁଟେ ବଡ଼ ବର୍ଗ, ଯେନ୍ମାନେ କି ବଞ୍ଚିତ ହେଇକିରି ସୋସିଓ ଇକୋନୋମିକାଲି ବ୍ୟାକୱାର୍ଡ କ୍ଲାସ, ଯେନ୍ଟା କି SEBC କହୁଛୁଁ, ତାର ବଞ୍ଚିତ ହେଇକିରି ଦୀର୍ଘ ବର୍ଷ ଧରିକିରି ସ୍ୱାଧୀନତାର ପାଖାପାଖି 70-72 ବର୍ଷ ହେଲା ସେମାନେ SEBC କ୍ୟାଟାଗୋରୀରେ ଲିଷ୍ଟେଡ୍ ନାଇଁ ହଉଥି। ଆପଣମାନଙ୍କର ସମାଜର କିଛି ବରିଷ୍ଠ ବ୍ୟକ୍ତିତ୍ୱ ମୋର୍ ଲୋଇସିଙ୍ଗା ନିର୍ବାଚନ ମଣ୍ଡଳୀର ବିଶେଷ କରି ଭରସୁଜା ଗ୍ରାମ ପଞ୍ଚାୟତର ଆଖପାଖରେ ଥିବା ନଅ ଖଣ୍ଡ ଗାଁର ବୁଦ୍ଧିଜୀବୀମାନେ, ମୁଇଁ ଯେତେବେଳେ ଗତ ଥର ବିଧାନସଭାର ସଦସ୍ୟ ଥିଲି, ମୋର୍ ପାଖକେ ଆସିଥିଲେ ଏବଂ ତାଙ୍କର ସାଙ୍ଗେ ଆମେ ଯାଇଥିଲୁ ନ୍ୟାସନାଲ କମିଶନ, ଷ୍ଟେଟ୍ ଗଭର୍ନମେଣ୍ଟର ଯେନ୍ ଥିଲା, ନ୍ୟାସନାଲ କମିଶନ ଫର OBC ଯେନ୍ଟା ଅଛେ, Other Backward Classes, Government of India ର, ତାର ପାଖେ ବି ଭେଟଘାଟ ହେଇଥିଲୁ। ଆଉ ମୁଇଁ ଧନ୍ୟବାଦ ଦେମି ଆମର୍ ହଳଦିଆ ତେଲି ସମାଜର ସମସ୍ତ କାର୍ଯ୍ୟକର୍ତ୍ତା, ପୁରା ସମାଜର ବନ୍ଧୁମାନଙ୍କୁ, ତାଙ୍କର ବଳିଷ୍ଠ ଉଦ୍ୟମରେ ଆଉ ସରକାରଙ୍କର ପ୍ରଚେଷ୍ଟାରେ ମୁଇଁ ଧନ୍ୟବାଦ ଦେମି ଭାରତ ସରକାରଙ୍କର, ଆମର ମାନ୍ୟବର ମୁଖ୍ୟମନ୍ତ୍ରୀ, ଆମର ଓଡ଼ିଶା ପ୍ରଦେଶର ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଆଉ ଆମର ଭାରତ ପ୍ରଦେଶର ମାନ୍ୟବର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଜୀଙ୍କୁ, ଯେ ଆପଣମାନଙ୍କର ଜାତିକେ, କାଷ୍ଟକେ ଆଜି SEBC, socio economically backward class ରେ ଅନ୍ତର୍ଭୁକ୍ତ କରାଗଲା। ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଗୋଟେ ବଡ଼ ଡିମାଣ୍ଡ ରହିଛେ ଯେ ତାହାକେ OBC ର କ୍ୟାଟାଗୋରୀକେ ବି ଲିଷ୍ଟିଂ କରାଯାଉ। ନିଶ୍ଚିତ ଭାବରେ ତାର ଉପରେ ବି କାର୍ଯ୍ୟକ୍ରମ ଆରମ୍ଭ ହେଇଛି ଆଉ ହେବା। ଆଜି ମୁଇଁ କଥା ହଉଥିଲି, ଅବସରପ୍ରାପ୍ତ ଶିକ୍ଷକ ଅଛନ୍ ସାହୁ ବାବୁ ଏଠାନେ, ସେ କହୁଥିଲେ ଯେ ଯାହା ହଉ, ଆପଣଙ୍କୁ ଧନ୍ୟବାଦ ଦଉଛୁଁ ଆଜ୍ଞା, ଯେ ଆପଣ ହଳଦିଆ ତେଲିକେ SEBC କ୍ୟାଟାଗୋରାଇଜ କଲା ପରେ ଆଜି ସାତ ଆଠ ଜଣ ଆମର ଚାକିରି କ୍ଷେତ୍ରରେ ସେମାନେ ତାଙ୍କର କୃତିତ୍ୱ ଅର୍ଜନ କରିଛନ୍। ତ ନିଶ୍ଚିତ ଭାବରେ ଆଗାମୀ ଦିନରେ ଆପଣମାନଙ୍କର ସମାଜର ବନ୍ଧୁ ହିସାବରେ ମୋର୍ ପରମ ବନ୍ଧୁ ବି ଇନେ ଅଛନ୍, ସମସ୍ତେ ତରଫରୁ ମୁଇଁ ଆପଣମାନଙ୍କର ସାଙ୍ଗେ ସବୁଦିନେ ଅଛେଁ, ଥିମି। ଥିଲି, ଆଗାମୀ ଦିନରେ ବି ରହେମି। ଆଉ ଆପଣମାନଙ୍କର ଯେନ୍ ଡିମାଣ୍ଡ ଯେ OBCରେ କ୍ୟାଟାଗୋରାଇଜ କରାଯାଉ, ତାହାକେ ଇହାଦେ ଓଡ଼ିଶା ପ୍ରଦେଶର ଗୋଟେ ଦାୟିତ୍ୱ ସମ୍ପନ୍ନ ବିଭାଗର ଇନଚାର୍ଜ ହିସାବରେ ନିଶ୍ଚିତ ଭାବରେ ଆଗାମୀ ଦିନରେ ଆମେ ପ୍ରଚେଷ୍ଟା କର୍ମା ଏଟାକେ OBCରେ ଲିଷ୍ଟିଂ କରବାର୍ ଲାଗି। ଆଉ ତାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଯେନ୍ ଇସ୍ୟୁ ରହିଛେ, ଜାଗାର କଥା ହଉ କି ଫଣ୍ଡିଂ କଥା ହଉ, ତାହାକେ ଆଲୋଚନା ମାଧ୍ୟମରେ ମୁଇଁ ସମାଧାନ କରବାର୍ ଲାଗି ଚେଷ୍ଟା କରମି। ସମସ୍ତଙ୍କୁ ଆଉ ଥରେ ବହୁତ ବହୁତ ମୋର ଶୁଭେଚ୍ଛା, ନୂଆଖାଇର ଶୁଭ ବାର୍ତ୍ତା ଦେଇକରି ମା ଚଣ୍ଡୀଙ୍କର ପାଖେ, ମା ସମଲେଶ୍ୱରୀଙ୍କ ପାଖେ, ମା ପାଟଣେଶ୍ୱରୀଙ୍କର ପାଖେ ମୋର କୃତଜ୍ଞତା, ମୋର ନମସ୍କାର ଜଣେଇକିରି ଆପଣମାନଙ୍କର ସମସ୍ତଙ୍କର ସୁଖ ସମୃଦ୍ଧି କାମନା କରିକିରି ମୋର ବାଣୀକେ ବିରାମ ଦଉଛେଁ। ଜୁହାର, ନମସ୍କାର, ଆଉ ଥରେ ନୂଆଖାଇ ଜୁହାର।